ଦେଇଥିଲେ। ଯେ ହେଲେ ତ ନାଁ ଦେଇଥିବା, ତାର ନାଁ କାଣା ଯେ ଥିବା? କିଏ ନାଁ ଦେଇଥିଲା ଦୂତୀ ବୋଲି କରି ଯେ? ଗୋପପୁରେ ଚନ୍ଦ୍ରମା ମୁଖୀ, ତୋତେ ଦୂତୀ ବୋଲି, ତୋତେ ଦୂତୀ ବୋଲି, ତୋତେ ଦୂତୀ ବୋଲି ନାମ କିଏ ଦେଲା ରେ? ଗୋପପୁରେ ଚନ୍ଦ୍ରମା ମୁଖୀ। ଆଗୋ କେତେ ଗୋଟି ସୁତ କରିଥିଲ ଜାତ, କେତେ ଗୋଟି ଛୁଆ ତୁମେ କଲ ଜାତ, ଏକଥା ସବୁ ତୁ କହ ଭଲା ରେ, ଏକଥା ସବୁ ତୁ କହ ଭଲା ରେ, ଗୋପପୁରେ ଚନ୍ଦ୍ରମା ମୁଖୀ। ଦୂତୀ ବୋଲି କରି କିଏ ନାଁ ଦେଇଥିଲା ଯେ କହେବେ, ତାକର କେତେଟା ଛୁଆ ଯେ କହେବେ, ସେ ଛୁଆମାନେ କାର ଔରସରୁ ଜନ୍ମ ହେଇଥିଲେ? ଛୁଆର ବାପା କିଏ? ଛୁଆର ବାପାର ନାଁ କାଣା? ଛୁଆମାନେ କେନେ ଅଛନ୍, କାଁ କାମ କରି କରି ଖାଉଛନ୍? ଖାଉଛନ୍। ଆଏ, କେନେ ମାଏଟ ବହୁଛନ୍, କି କେନେ ହଲିଆ ରହିଛନ୍, କି କେନେ ଚାକରି କରୁଛନ୍ ଯେ କହେବ? କି ତାମିଲନାଡୁ ଯାଇକରି ଅଣ୍ଡା ବେଚୁଛନ୍ ଯେ ହେଟା ଫେର୍। ଆଗୋ ହାତେ ପିନ୍ଧିଛ କାଚ ଚୁଡ଼ି, ଦିହେ ପିନ୍ଧିଅଛ ଟି ଶାଢ଼ୀ, ଦିହେ ପିନ୍ଧିଅଛ ଟି ଶାଢ଼ୀ, ହାତେ ପିନ୍ଧିଛ କାଚ ଚୁଡ଼ି, ଦିହେ ପିନ୍ଧିଅଛ ଟି ଶାଢ଼ୀ, ଦିହେ ପିନ୍ଧିଅଛ ଟି ଶାଢ଼ୀ। ଆଗୋ ତହିଁ ଅଛି ମାଛି କିଏ ଯେ ପକାଇ। ମାଛି ବୋଇଲେ ଫେର୍ ସେଟା କାଣା? ମାଛି ବୋଇଲେ ବୁଝି ନି ପାରଲୁ? ନାଇଁ। ମାଛି ବୋଇଲେ ରେ ବାବୁ, ଶାଢ଼ୀ ତି ଯେନ୍ ଫୁଲ ମାନେ ପଡ଼ିଛେ, ହେ ଫୁଲ ମାନେ ଶାଢ଼ୀ ତି କିଏ ପକେଇଥିଲା ଯେ କହ। ଆଗୋ ତହିଁ ଅଛି ମାଛି କିଏ ଯେ ପକାଇ, ଏ କଥା ସବୁ ତୁ କହ ଭଲା ରେ, ଏ କଥା ସବୁ ତୁ କହ ଭଲା ରେ, ଗୋପପୁରେ ଚନ୍ଦ୍ରମା ମୁଖୀ। ସଖେ, ଦୂତୀ ଘରେ ଯେନ୍ ହାତେ ଚୁଡ଼ି ପିନ୍ଧିଛନ୍ ରେ ବାବୁ, ହେ ଚୁଡ଼ି କିଏ ଦେଇଥିଲା ଯେ କହେବ? କିଏ ଦେତା? ଏବେ ଡୁଙ୍ଗରି ପାଲି ନ ଘିନିଛେ। ଡୁଙ୍ଗରି ପାଲି ନେ? ହେ, ଫେନ୍ସି ଷ୍ଟୋର ବାଲା କେନୁ ଆନିଛେ? ମୁଇଁ କେଁ ଜାନେ, ଯିବ ପଚରାବ କେନୁ। ଖାଲି ଫେନ୍ସି ଷ୍ଟୋର ନୁ ଚୁଡ଼ି ପିନ୍ଧିକରି ପଲେଇ ଆଇଲେ ପେଣ୍ଡାଲ କେନୁ ହୁଏ। ଚୁଡ଼ି ତମକୁ କିଏ ଦେଇଥିଲା ଯେ କହେବ? ଘିନିକି ଲଗେଇ ହେଇଛେ। ଶାଢ଼ୀ ଯେନ୍ ପିନ୍ଧିଛ, ହେ ଶାଢ଼ୀ ତମକୁ କିଏ ଦେଇଥିଲା? କିଏ ଦେତା? ଶୁଭମ ଦୁକାନ ଘିନିଛେ। କେନୁ ଆନିଥିଲା ଯେ ମୁଇଁ କେଁ ଜାନେ? ଶାଢ଼ୀ ଥି ଯେନ୍ ଫୁଲ ମାନେ ପଡ଼ିଛେ, ଫୁଲ କିଏ ପକେଇଥିଲା ଶାଢ଼ୀ ଥି କହେବ? ଆଗୋ କେଉଁ ଦିନରେ ରଜବତୀ ହେଲ ଆଗୋ, କାଁ ହେଲା? ଇ ଅସ୍କଟିଆ କଥା ମତେ ନାଇଁ କହେବ। ଅସ୍କଟିଆ କଥା? ମୁଇଁ କାଣା ଖରାପ କଥା କହୁଛି? ଭଲ କଥା କହୁଛ। କାଣା ଖରାପ କଥା କହିଲି? ନାଇଁ, ଭଲ କଥା କହୁଛ। ନା ରେ, ଇଟା ଖରାପ କଥା। ହଁ। ଆରେ ପୁଅର ଜନ୍ମ, ଝିଅର କର୍ମ ବଲସନ୍। କେନ୍ତା ହେଲା? କେନ୍ତା ହେଲା? ତୁଇ ଯଦି ଟୁକେଲ ଦେଖି ଯିବୁ, ଟୁକେଲ ଘରେ କାଁ ବଲସନ୍ ପିଲା ଘରକେ? କାଁ ବଲସନ୍? ତମର ପିଲା କେବେ ଜନମ ହେଇଥିଲା, ତାର ଜନମ ତାରିଖ ଟିକେ ଆନବ ଯେ ଖଡ଼ି ପାଞ୍ଜି କରମୁ ବଲସନ୍, ବଲସନ୍ କି ନାଇଁ ମାନେ? ପିଲା ଘରେ କାଁ ବଲସନ୍? ତମର ଟୁକେଲ କେବେ ସେନ୍ତା ହେଇଥିଲା ତାର ସେ। ଆଗୋ କେଉଁ ଦିନରେ ରଜବତୀ ହେଲ ଆଗୋ ମୋର ଦୂତୀ ଯୁବତୀ, ହେଲ ଆଗୋ ଦୂତୀ ଯୁବତୀ। ଆଗୋ ଥିଲା କେଉଁ ମାସ ଲାଗେ କେଉଁ ପକ୍ଷ, ଥିଲା କେଉଁ ମାସ ଲାଗେ କେଉଁ ପକ୍ଷ, ଏକଥା ସବୁ ତୁ କହିବୁ ଫେରି, ଏକଥା ସବୁ ତୁ କହିବୁ ଫେରି, ଗୋପପୁରେ ଚନ୍ଦ୍ରମା ମୁଖୀ। କାଁ ଦିନେ ରଜବତୀ ହେଇଥିଲ ଯେ କହେବ? କାଁ ଦିନେ ବଡ଼ ପିଲା ହୋଇଥିଲ ଯେ କହେବ? ହଁ। ଆର୍ କାଁ ଦିନେ କେନ୍ ବନ୍ଧେ ଗାଧିଥିଲ? କେନ୍ ବନ୍ଧେ ଗାଧିଛେ, ହେ ବନ୍ଧେ ଗାଧିଛେ। ହେ ବନ୍ଧେ ଗାଧିଥିଲ କି ନଦୀରେ ଗାଧିଥିଲ କି ବୋରିଂ କୁଆଁରେ ଗାଧିଥିଲ ଯେ କହେବ? ହେ ବନ୍ଧେ ତ ଗାଧିଛେ ରେ। କେନ୍ ମାସ ଥିଲା, କେନ୍ ପକ୍ଷ ଲାଗିଥିଲା? କେନ୍ ମାସ ଥିଲା, କେନ୍ ପକ୍ଷ ଥିଲା, କେନ୍ କାଁ ଥିଲା, ମୁଇଁ କେଁ ଜାନେ? କାଁ ଦିନ ଥିଲା ଫେର କହେବ? କାଁ ଦିନ ଥିଲା ସେଟା କିଏ ଜାନିଛି? କାଁ ହେଲା? ମୁଇଁ ନାଇଁ ଜାନି। କାହିଁ ହେଇଛ ତୁମେ? ତିନିଟା ବନ୍ଧ ଅଛି, କେନ୍ ବନ୍ଧ ଯେ କହେବ? ହଏ। ନାଗ ମାମୁଁ, ନାଗ ମାମୁଁ, ଦୂତୀ ବୋଲି କିଏ ନାଁ ଦେଇଛେ? କହିଦେମା। ଦୂତୀ ନାମ ମତେ ଦେଲେ ରାଧିକା, ତ୍ରେତୟା ଯୁଗେ ମୁଁ ସୁବର୍ଣ୍ଣ ସୀତା, ଅଶ୍ୱମେଧ ଯଜ୍ଞ ଶେଷରେ ରାମ, ଆନନ୍ଦ ଚଲିଗଲେ ବୈକୁଣ୍ଠ ଧାମ, ଶାପ ଦେଇ ଚଲିଗଲେ ତେଣୁ ମୁଁ ଅଟଇ ସୁବର୍ଣ୍ଣ ପିତୁଲା, ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। ମତେ ଯୁଡ଼େ ପିଲା ହେଲା ଦୁଇଟା, ଦୁଇଟା, ଦୁଇଟା। କେତେଟା? ଗୁଡ଼ଗୁଡ଼ି ଭିତରକେ। ହଏ, ଦୁଇଟା। କିଏ ଦୁଇ ପିଲାର ମା ବଲବା ରେ ପିଲା? କିଏ କହିଦେବା, ଝାଲ ଦେଇଦେବା। ଦୂତୀ ବୁଢ଼ୀ ହେଲା ଗଲେ ବନେ ଅଛେ ରେ, କିଏ ଦୁଇ ପିଲାର ମା ବଲବା କା? ନାଗ ମାମୁଁ, ହେଲା କେ ପଚର? କାଣା ହେଲା? କାଣା ହେଲା? କିଛି ନାଇଁ ହେବା। କିଛି ନାଇଁ ହେବା। କିଛି ନାଇଁ ହେବା। ହେଲା କାଇଁ ରେ ବୋଲଛି। ଦୂତୀ ବୋଲେ ମତେ ଦୁଇଟା ପିଲା ହେଲା ବୋଇଲି। ମତେ ଦୁଇଟା ପିଲା ହେଲା ବୋଲେ ହେଇଗଲା? ବିଲକୁଲ ନାଇଁ। ସେ ଛୁଆ ଦୁଇଟା ଯେନ୍ ହେଇଛନ୍, କାର ଔରସରୁ ସେ ଛୁଆ ଦୁଇଟା ହେଇଛନ୍? ଛୁଆର ବାପାର ନାଁ କାଣା? ଛୁଆମାନଙ୍କର ନାଁ କାଣା? ଛୁଆମାନେ କେନେ ଅଛନ୍, କାଁ କାମ କରି ଖାଉଛନ୍? ହେଟା ଆମେ କହେମୁ। ମୁଇଁ କହେମି କେ ହେଟା? ନାଗ ମାମୁଁ, କି ତାମିଲନାଡୁ। ସେ ଛୁଆମାନେ କାଁ ଅଙ୍ଗସରୁ ଜନ୍ମ ହେଇଛନ୍, ସେ ଛୁଆମାନଙ୍କର ବାପା ନାଁ କାଣା, ସେ ଛୁଆମାନେ କେନେ ରହୁଛନ୍, କେଁ କାମ କରୁଛନ୍, କେନେ ହଲିଆ ଅଛନ୍, କି କେନେ ଚାକରି କରୁଛନ୍, କି କେନେ ମାଏଟ୍ ବୁହୁଛନ୍, ସେଟା କହିଦେମା। କି ତାମିଲନାଡୁ ଯାଇକରି ପାଇଛୁ ଯେ ସେଟା ଫେର କହେବୁ। ରହିଖିଆ। ତ୍ରେତୟା ଯୁଗେ ମୁଁ ସୁବର୍ଣ୍ଣ ସୀତା, ବେନି ସୀତାରୁ ଦୂତୀରେ ଗଣିତା, ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଆଗ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୈଲକାର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷା ପାଇଁ। ଖୈଲକାର ଯାଇ ବିବର ଖୋଲିଲେ, ଆଗ ଖୈଲକାର ଯାଇ ବିବର ଖୋଲିଲେ, ଖାଣ୍ଡବ ବନରେ ରହି ଭାବଗ୍ରାହୀ। ଆବର ଦେଉଛି କହି। ନାଗ ମାମୁଁ। କାଣା ହେଲା? କିଛି ନାଇଁ ହେବାର, କିଛି ନାଇଁ ହେବାର। ଦୂତୀ ବୋଲେ ମତେ ଦୁଇଟା ପିଲା ହେଲା ବୋଇଲେ ଉଦ୍ଧବ ଖଲ୍ଲତ୍କାର। ଖଲ୍ଲତ୍କାର ଯାଇ ବିବର ଖୋଲିଲେ ଖାଣ୍ଡବ ବନରେ ଯାଇ। ଇଟା ଟିକେ କେନ୍ ଭିତରକେ ପଶି ଯାଇଛେ ରେ ପିଲା? ଇଟା ଟିକେ ମହାଭାରତ ଭିତରକେ ପଶି ଯାଇଛେ ରେ ବାବୁ। ଆଚ୍ଛା, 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 ଆଚ୍ଛା। ଜତୁଘ୍ରନୁ ଖାଣ୍ଡବନ୍ତ ଶହ ଶହ କିଲୋମିଟର ଅଛି। ଆମେ ଯଦି ଘର ଗୋଟେ ବନାଲେ, ନିହି ଯଦି କୁଡୁଛୁଁ, ନିହି ଭିତରୁ ଟ୍ରିପ ଟ୍ରିପ ମାଏଟ୍ ବାହାରୁଛେ। ବାହାରୁଛେ। ଜତୁଘ୍ରନୁ ଖାଣ୍ଡବନ୍ତ ଇ କୁଡିଛନ୍ ତାଙ୍କର ଦୁହି ଛୁଆ ହଜାର ହଜାର, ଶହ ଶହ କିଲୋମିଟର। ସେନେ ତ ହଜାର ହଜାର ଟ୍ରକ ମାଏଟ୍ ବାହାରି ଥିବା। ସଂଖ୍ୟା ନାଇଁ। ଯଦି ସେ ମାଏଟ୍ଟା ଦେଖିଲେ ଦୁର୍ଯ୍ୟୋଧନ ଛାଡ଼ନେ ସକାଲ ପାଇଲେ ପଞ୍ଚୁ ପାଣ୍ଡବ ଏଇ ବାଟୁ ଲୁକି କରି ପଲେଛନ୍ ବଲବା, ପିଛା କରି କରି ପୁରା। ପୁରାବା। ସେନର ମାଏଟ୍ଟା କାହିଁ ଗଲା ପଛେ? ସେ ମାଏଟ୍ କାଁ କଲେ କହ। ସେ ମାଏଟ୍ କାଁ କଲେ? ଇନ୍ଦିରାବାସ ଘର ମାନେ ନାଇଁ ଆସୁଛେ। ଇ ଗାଁ ଲୋକ ମାନେ ସେ କାନ୍ଥିର ଗିଲା ଦେବାଲେ ସେ ମାଏଟ୍କେ ସବୁ ନେଇଗଲେ। ଇ ଗାଁ ଲୋକ କାହିଁ ଯିବେ? କାଁ ହେଲା? ଇ ଗାଁ ଲୋକେ ଯାଇକି ସେନର ମାଏଟ୍କେ ଆନିକି ଇନ୍ଦିରାବାସ ଘର ବନେଇଛନ୍। ଜାଣିଛୁ ତ, ଉତ୍ତର ଦେ ତୋର। ଶାଢ଼ୀ ସାଜା ଘିଚିମି ଆର୍ ବଟାମି। ଦେ, ଘିଚି ଦେ। କୁଆ ବୋଲୁ ଅଛି କୋଇଲି ମୁଁ ହେବି, ବସିଥିଲେ ଆମ ଡାଲେ। ହଂସର ଚାଲିକି ଚାଲିକି ବାରିବ, ଚଟିଆ ଚିପାଉଥିଲା। ଆହେ ଲିମ୍ବ ଗଛ ମୂଳେ ନୀତି ଗଳେ ଦେଲେ, ଲିମ୍ବ କି ମଧୁର ହେବ। କୋଇଲାକୁ ନୀତି ନୀତି ଧୁଇତ କଲେ, କାହୁଁ ତାର ମଲି ଛାଡ଼ିବ। ସଖା, ଲିମ୍ବ ଗଛ ମୂଳେ ନୀତି ଗୋଡ଼ ଦେଲେ, ଲିମ୍ବ କି ମଧୁର ହେବ। କୋଇଲାକୁ ନୀତି ନୀତି ଧୁଇତ କଲେ, କାହୁଁ ତାର ମଲି ଛାଡ଼ିବ। ଲିମ୍ ଗଛେ ତୁଇ 7 ଦିନ 7 ରାତ ତକ୍ ତୁଇ ଗୁର୍ ଆର୍ ଗୁରସ୍ ରୁକୁଥିଲେ ଗଲେ ରେ ବାବୁ, ଲିମ୍ଟା ମିଠା ହେଇ ପାରବା। ଏ ପିତାଟା ପିତା ନୁହେ ତ, ଜନମ ଦିନୁ ମାଘି ଆନିଛେ। ହେତ୍କି ନ ଖାଲି ପିତା ଖାଲି ହେବା। ଲିମ୍ ଗଛ। କୁଇଲାକେ 7 ଦିନ 7 ରାତ ରେତୁଥିଲେ ଗଲେ କୁଇଲା କେନେ ଧଲା ହେଇଯିବା? ହେ ରେତି ରେତି ସରି ପଛେ ଯିବା, କେତେବେଲେ ଧଲା ନେ ହୁଏ। ହେ କଲାଟା କଲା। ତୁମର ବୁଦ୍ଧି ଗଲେ ସେନ୍ତା। କାଣା ଆମର ବୁଦ୍ଧି? ତୁମର ବୁଦ୍ଧି ବୁଦ୍ଧା ଅଛେ? ନାଇଁ, କାଣା ଆମର ବୁଦ୍ଧି? ତୁମର ଟୋଟାଲ ବୁଦ୍ଧି ନାଇଁ ନ। କାଣା ବୁଦ୍ଧି? ହେ ତୁମର ମାଝି ମାନଙ୍କର ବୁଦ୍ଧି ନାଇଁ ନ ବୋଲି ତ ନାକ କାନି ଭେଦେ ହେଇଛ। ତମର ଚାରିଆଡେ କଣା ହେଲା। ତମର ବୁଦ୍ଧି ଅଛେ କେ? ଶାସ୍ତ୍ର ତି ଲେଖା ହେଇଛେ। କାଁ ବୋଲସନ୍? ମାଝି ବୁଦ୍ଧି ପିତଲ ମୁଦି ଆର୍ ମୁନୁଷ ବୁଦ୍ଧି ସୁନାର ମୁଦି ବୋଲସନ୍। ତମର ବୁଦ୍ଧି ଅଛେ କେ? ଖାଲି ପରର ଘରକେ ଯାଇକିରି ଚୁଲ ଫୁକବାଟା ଜାନିଛନ୍। ହେ ଚୁଲମୁଡ଼ି ଖାଲି ନଡ଼ା ଧରିକି ଫୁକି ଜାନବ, ନା କିଛି ବୁଦ୍ଧି ନାଇଁ ନ। ମୁଇଁ ଯେନ୍ଟା ମୂର୍ଖ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ, କୁକୁର ଯଜ୍ଞ ଅନ୍ନ କି ମିଳିବ, କାକ କି ବୋଲିବ ରାମ। ଆରେ ରେ କହିପାରିବେ ନିଜର ଭାଷା, ଛୁଚେ ଛୁଚେ ହଲୁ କଷା, ଜଡ଼ ମୂର୍ଖ ଆସି କରୁ ବିବାଦ, ଅନାଇଥା ଦେଉଅଛି ରେ ପଦ, ପଦର ମର୍ମ କହିବୁ, ନ କହି ପାରିଲେ, ଇଟେ ଛାକେ ସକାଳ ବେଲା ତୋର ପିକଅପ୍ ତି ସିଧା ବଲାଙ୍ଗୀର, ଲୁଗୁଡ଼ି ଖାଲକେ ପଲାବୁ। ଯିମି, କେନ୍ ଯିମି ଦେଖୁଥିବ ହେତେବେଲେ। ସିଧା ପଟାମି। ଯିମି ଦେଖୁଥିବ। ସିଧା ପଲାବୁ ମୁଇଁ କହିଦେଲି। ଯେନ୍ଟା ପଦରେ ସେଟା ଉତ୍ତର ମୋର ଆସୁ। ଉତ୍ତର ଆସୁ। ବୋଲନ୍ତି ନନ୍ଦ କୁମାର, ଆଗ ଦୂତୀ କା ବୋଲନ୍ତି ନନ୍ଦ କୁମାର, ତୁମେ ତ ଦେଇଥିଲ ତୀକ୍ଷ୍ଣ ଶର, ଆଗ ତୁମେ ତ ଦେଇଥିଲ ତୀକ୍ଷ୍ଣ ଶର, ବାମ ଅଙ୍ଗ ବେନି ଅସୁର ଜନ୍ମିଲେ, ଆଗ ବାମ ଅଙ୍ଗ ବେନି ଅସୁର ଜନ୍ମିଲେ, ସେ ମାଟିକୁ ଭକ୍ଷଣ କଲେ ଭୁବନେ ବୋଲେ। ଭାରତେ ପ୍ରମାଣ ଦେଲେ। ନାଗ ମାମୁଁ, ହେଲା କା ପଚର? କାଣା ହେଲା? କାଣା ହେଲା? କାଣା ହେଲା? କିଛି ନାଇଁ ହେବା, କିଛି ନାଇଁ ହେବା। ଯତୁଗୁଣେ ଯେତେ ମାଡ଼ ବାହାରିଥିଲା, ସେ ରକ୍ଷ ଭକ୍ଷ ସେନର ମାଟକେ ଖାଇଦେଲେ। ସବୁ ଖାଇଦେଲେ। ନିହାତି ଆର୍ ଘି ରୁକୁଛେ। କେନ୍ତା ଦଙ୍ଗଦଙ୍ଗାସି ନିଆଁ ଜାଣିଛ? ଯତୁଗୁଣେ ଯେତେ ମାଟ ବାହାରିଥିଲା ସେନେ, ସେ ମାଟକେ ରକ୍ଷ ଭକ୍ଷ ଖାଇଦେଲେ। ସବୁ ମାଟ ଖାଇଦେଇଛନ୍। ସବୁ ଖାଇଦେଲେ। ବାବୁ, ଆମେ ଦିନକ ଖୋଲେ ଭାତ ଖାଇଲେ କେତେ ଥର ଝାଡ଼ା ଯାଉଛୁ? ତିନ୍ ଥର। ଖୋଲେ ଭାତ ଖାଇଲେ ତିନ୍ ଥର ଝାଡ଼ା ଯାଉଛୁ। ଯତୁଗୁଣେ ହଜାର ହଜାର ଟଙ୍କା ମାଟ ବାହାରିଛେ। ଯଦି ସେ ଦୁହି ଛୁଆ ସେ ହଜାର ହଜାର ଟଙ୍କା ମାଟକେ ଖାଇ ଦେଇଛନ୍, ସେମାନେ ହଗଲେ କି ନି ପଚରା? ନାଇଁ ହଗଲେ ପୁଏ ପେଟ ଫୁଲେଇକିରି ମରବେ। ଯଦି ହଗଲେ ବୋଲେ ବିବର ଚୁଟ୍କି ହେଇଯିବା, ପଞ୍ଚୁ ପାଣ୍ଡବ ପାର ହେଇ ନାଇଁ ପାରନ୍। ହଗଲେ କି ନି ପଚରା? ହଗଲେ କି ନାଇଁ ହଗଲେ ବୋଲଛ? ରକ୍ଷ ରକ୍ତେ ଗଲା, ଭକ୍ଷ ଖାଇତେ ଗଲା, ସକାଳ ପାଇଗଲା, ପଞ୍ଚୁ ପାଣ୍ଡବ ଦୁର୍ଯ୍ୟୋଧନ ଜାନି ପାରିଲେ, ପଞ୍ଚୁ ପାଣ୍ଡବ ପାର ହେଇଗଲା। ଆରେ କୃଷ୍ଣଙ୍କର ମାୟା, ତୁମେ ନିଜେ ମାୟା କରିଛ। କହେ ବଡ଼ ଖାଇବୁ, ଖାଇବୁ। ବାବୁ, ରକ୍ଷ ରକ୍ତରେ ଗଲା, ଭକ୍ଷ ଭକ୍ଷଣ କରିଦେଲା। ସକାଳ ପାଇଗଲା, ଦୁର୍ଯ୍ୟୋଧନ ଜାନି ନାଇଁ ପାରିଲେ, ପଞ୍ଚୁ ପାଣ୍ଡବ ଆର ପିଠ ପାର ହେଇଗଲେ। ସେଟା ନିଜେ କୃଷ୍ଣ ମାୟା କରିଦେଇଥିଲେ ବୋଲଛନ୍। କିଛି ନାଇଁ ହେବାର ତେଲ୍। ହାତେ ଯେନ୍ ଚୁଡ଼ି ପିନ୍ଧିଛ, ଚୁଡ଼ି କେ ଦେଇଥିଲା? ନାଇଁ କହେବ, କେନ୍ ଘିନିଥିଲ ଯେ ନାଇଁ କହେବ? ଶାଢ଼ୀ ଯେନ୍ ପିନ୍ଧିଛ, ଶାଢ଼ୀ କେ ଦେଇଥିଲା? ଶାଢ଼ୀ ତି ଫୁଲ କେ ପକେଇଥିଲା? କାଁ ଦିନେ ରଜବତୀ ହୋଇଥିଲ? ଆର୍ କାଁ ଦିନେ କେନ୍ ବନ୍ଧେ ଗାଧିଥିଲ କି ନଦୀରେ ଗାଧିଥିଲ କି ବରିଂ କୁଆଁରେ ଗାଧିଥିଲ ଯେ କହେବ? କେନ୍ ମାସ ଥିଲା, କେନ୍ ପକ୍ଷ ଲାଗିଥିଲା, କାଁ ଦିନ ଥିଲା, ଟିକେ ଆସୁ ତ ଦେଖମା। ତୋର ଡେଟ୍ ଅଫ ବାର୍ଥ ଠିକ୍ ନାଇଁ ନ କାଁ ରେ? ନାଗ ମାମୁଁ, କହିଦାମା। କଲା କାନୁ କଲା ବରନ। ଧରି କରି କୁତକୁତାତି, ଧରି କରି କୁତକୁତାତି। ନାଇଁ। କଲା କାନୁ କଲା ବରନ। ଗୋପପୁରେ ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଗୋପପୁରେ ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଦିଅଁ ଜନ ଗୋ, କଲା କାନୁ କଲା ବରନ। ଆଗୋ, କହିଦେମି କେଁ, କେନ୍ ହେଇ ଗାଧେଇଥିଲେ ଯେ? କେନେ ଗାଧେଇଥିଲେ? କହ। କେନେ ରଜବତୀ କହିଦେମି ତ। ରହିଥା, ରହିଥା। ମୁଁ ଯେଉଁ ଦିନେ ରଜବତୀ ହୋଇଥିଲି ଶୁଣ ଶ୍ରୀପତି ଗୋ, ହୋଇଥିଲି ଶୁଣ ଶ୍ରୀପତି। ମୁଁ ଯେଉଁ ଦିନେ ରଜବତୀ ହୋଇଥିଲି ଶୁଣ ଶ୍ରୀପତି ଗୋ, ହୋଇଥିଲି ଶୁଣ ଶ୍ରୀପତି। ବୈଶାଖ ଶୁକ୍ଲ ଷଷ୍ଠୀ ଆରଦ୍ରାରେ, ବୈଶାଖ ଶୁକ୍ଲ ଷଷ୍ଠୀ ଆରଦ୍ରାରେ ମିଥୁନ ନାମରେ ଥିଲା କରଣ ଗୋ, କଲା କାନୁ କଲା ବରନ। ଗୋପପୁରେ ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଆଗୋ, ଶାଢ଼ୀ କିଏ ଦେଇଛେ? ଚୁଡ଼ି କିଏ ଦେଇଛେ? ଶୁନୁ ତ। ଆସୁ, ଆସୁ। ଶୁନୁ ତ। ରଇଖିଆ। ଦୁବ ଶାଳା ଦୁର୍ବାସା ଏକତ୍ର ଗୋ, ମତେ ଆଣି ଦେଲେ ଟି ବସ୍ତ୍ର ମା, ମତେ ଆଣି ଦେଲେ ଟି ବସ୍ତ୍ର। ଦୁବ ଶାଳା ଦୁର୍ବାସା ଏକତ୍ର ଗୋ, ମତେ ଆଣି ଦେଲେ ଟି ବସ୍ତ୍ର ମା, ମତେ ଆଣି ଦେଲେ ଟି ବସ୍ତ୍ର। ଆଛି ମାଝି ତହିଁ ଧର୍ମ କର୍ମ ହୋଇ, ଆଛି ମାଝି ତହିଁ ଧର୍ମ କର୍ମ ହୋଇ, ସୁନା ଚୁଡ଼ି ହାତେ ଦେଲେ ଅରୁଣ ଗୋ, କଲା କାନୁ କଲା ବରନ। ଗୋପପୁରେ ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଆଗୋ, ଶୁନୁ ତ, କେନ୍ ଗାଧେଇଛେ ଯେ? କେନ୍ ବନ୍ଧେ ଗାଧେଇଥିଲ କେଁ? ବନ୍ଧେ ଗାଧେଇଛେ, କେନ୍ ବରିନ ଗାଧେଇଛେ, କେନ୍ ଗାଧେଇଛେ, ଶୁନୁ ତ। ଆସୁ। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। ଗାଏ ଦଣ୍ଡ ତିନି ଲତା ଦୁଇ ବିଶା, ଗାଏ ଦଣ୍ଡ ତିନି ଲତା ଦୁଇ ବିଶା, ବୁଧବାର ମୋର ତ ଅର୍ଘ ମାର୍ଜନ ଗୋ, କଲା କାନୁ କଲା ବରନ। ଶ୍ରୀ ଭାଗବତ ଅଲେଖ ପ୍ରଥମ ସ୍କନ୍ଧରେ ଦେଖିବ ଗୋ, ପ୍ରଥମ ସ୍କନ୍ଧରେ ଦେଖିବ। ଶ୍ରୀ ଭାଗବତ ଅଲେଖ ପ୍ରଥମ ସ୍କନ୍ଧରେ ଦେଖିବ ଗୋ, ପ୍ରଥମ ସ୍କନ୍ଧରେ ଦେଖିବ। ସତ୍ସଙ୍ଗେ କବି ଲେଖେ ଭାବି ଭାବି, ସତ୍ସଙ୍ଗେ କବି ଲେଖେ ଭାବି ଭାବି। ଗଜଶ୍ରୀ ମୋର ମାଇ ଘରକେ ଆନିଦେବ। କାଁ ବଏଲ? ମୋର ମାଇ ଘରକେ ଆନିଦେବ ଯ। ହଏ, ଯିମି ଆନିଦେମି। କାଁ ହେଲା? ନା ଗୋ ମାମୁଁ। ହଏ, ବାବୁ କାଁ ବଏଲେ? ବାବୁ କାଁ ବଏଲେ? କେନ୍ତା ଛୁଆ ପିଲା ଜନ୍ମ କରିଛ, ସେ ଛୁଆମାନେ କେନେ ରହୁଛନ୍, କେଁ କାମ କରୁଛନ୍, କେନେ ହଲିଆ ଅଛନ୍ କି କେନେ ଚାକରି କରୁଛନ୍ ବଏଲେ ପଚରାଲେ। ମୁଇଁ ଗୁଟେ କଥାଟେ ପଚରାମି ବୋଲଛେଁ। ହଏ। କାଣା ପଚରାମି? ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, ଆଗ ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ଆଗ କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ପୁରାଣେ ଅଛେ ପ୍ରମାଣ, ତୁମରି ଅଙ୍ଗରୁ କେତେ ଗୋଟି ସୁତ, ଆଗ ତୁମରି ଅଙ୍ଗରୁ କେତେ ଗୋଟି ଛୁଆ, ଛୁଆ, ଛୁଆ କରିଥିଲଟି ଜନମ ବାପ ଧନ। ଅତୁଲ କରେ ରଚନ। ଆଗୋ। କାଁ ହେଲା? ତମକୁ କୃଷ୍ଣ ବୋଲି କିଏ ନାଁ ଦେଇଛେ? ତୁମେ କେନ୍ତା କରି ଛୁଆ ଜନ୍ମ କରିଛ, ସେ ଛୁଆମାନେ କେନ ଅଛନ୍, କେନ୍ କାମ କରୁଛନ୍, କେନ ହଲିଆ ଅଛନ୍, କି କେନ ମାଏଟ୍ ବହୁଛନ୍, କି କେନ ଚାକରି କରୁଛନ୍, ଆର୍ ସେ ଛୁଆମାନଙ୍କର ନାଁ କାଁ କେନା କହ। ବାବୁ, ତମକୁ କିଏ କୃଷ୍ଣ ବୋଲି ନାଁ ଦେଇଥିଲା? ତମେ କେତେଟା ଛୁଆ ଜନ୍ମ କରିଥିଲ? ମତେ ତ ପଚରାଲ କେତେଟା ଛୁଆ ଜନ୍ମ କରିଛ ବୋଲିକରି, ତୁମେ କେତେଟା ଛୁଆ ଜନ୍ମ କରିଛ? ସେ ଛୁଆମାନଙ୍କର ନାଁ କାଁ କାଣା? ଛୁଆ କେନ ଅଛେ, କାଁ କାମ କରିକରି ଖାଉଛେ ବୋଲୁଛନ୍। ଇଟା ଗୁଟେ ସମ୍ଭବ? ଇ ମୁନୁଷ ଗୁଟେ ଛୁଆ ଜନମ କରବା? ନାଇଁ କରନ୍। ମୁନୁଷ ମାନେ ଛୁଆ ଜନ୍ମ କରସନ୍। ମୁଇଁ ଯେନ୍ଟା କହୁଛେଁ ସେଟା ଉତ୍ତର ଦିଅ। ମୁନୁଷ ମାନେ ଛୁଆ ଜନ୍ମ କରସନ୍ କେ? ନା, ତୁମର ଡ୍ରେସ୍ ଖୁଲ, କଲେ କଲେ ଯିବ। ତାର ରୋଡ ରାସ୍ତା କାହିଁ? ମୁନୁଷ ମାନେ ଛୁଆ ଜନ୍ମ କରସନ୍ ଯେ କହୁଛ? ମୁଇଁ ଯେନ୍ଟା କହୁଛେଁ ସେଟା ଉତ୍ତର ଦିଅ। କଥା ଶୁନ। ଆର୍ ଭାତ ବୋଲି ଖାଇବୁ କାଁ ବୋ? ମୁନୁଷ ମାନେ ଛୁଆ ଜନ୍ମ କରୁଛ ବୋଲୁଛନ୍। ଦେଖ ବୁଆ, ତୁଇ କହ ସେଟା। କେନ୍ତା କରି ଛୁଆ ଜନ୍ମ କଲ? ସେ ଛୁଆ ନା କାନା? ଛୁଆ କେନେ ଅଛେ, କାଁ କାମ କରି କରି ଖାଉଛେ ବୋଲୁଛନ୍। ସିଏ ସେଲା କି ନର୍ମାଲ ହେଲା ଯେ ଫେର୍ କହେ। ଶୁଣୁଥ ବଲ, ମୁଇଁ କେନ୍ତା କରି ଛୁଆ ଜନ୍ମ କରିଥିନି ଯେ। ଶୁଣ ପ୍ରେମମୟୀ ସଙ୍ଗାତ, ଆଗୋ ଯା ହରିବଂଶେ ଲେଖା ଅଛି ତ। ଶୁଣ ପ୍ରେମମୟୀ ସଙ୍ଗାତ, ମଧୁଲି ସ୍ୱାଣୀ ଗାର୍ଗବ ମହାମୁନି, ମଧୁଲି ସ୍ୱାଣୀ ଗାର୍ଗବ ମହାମୁନି, କୃଷ୍ଣ ବୋଲି ମୋର ନାମ ଦେଲେ ତ। ଶୁଣ ପ୍ରେମମୟୀ ସଙ୍ଗାତ, ଯା ହରିବଂଶେ ଲେଖା ଅଛି ତ। ଶୁଣ ପ୍ରେମମୟୀ ସଙ୍ଗାତ। ମତେ କୃଷ୍ଣ ବୋଲି କରି ଗାର୍ଗବ ମହାମୁନି ନାଁ ଦେଇଥିଲେ। ହେଲା କାଁ ଟିକେ ପଚରା ତ ରେ ବାବୁ। ହଏ, ହେଲା। କେନ୍ତା କରି ଛୁଆ ଜନ୍ମ କରିଛ ସେଟା କହ, ହେଲା। କିଏ କହ? ମୁଇଁ କହେମି? ଦେଖୁଛୁ, ତୁତି। କିଏ କହେବା? ତୁତିକେ ବୁଢ଼ୀ ହେଲା ନ ବୋଲସୁ। ମନେ ସୁରେ ଅଛନ୍ ଗୋ। ବୁଢ଼ୀ ହେଲା ବୋଲେ ଇତାର ହାଡ଼େ ର। କହିଦେମା ଆମେ କେନ୍ତା କରି ଛୁଆ ଜନ୍ମ କରିଥିନି ଯେ। ଆଗୋ ତ୍ରେତୟା ଯୁଗରେ ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି। ତ୍ରେତୟା ଯୁଗରେ ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି, ସଦେ ଗଲି ସ୍ୱର୍ଗକୁ ଦେବତାଏ ମନେ ରୋଷ ବହି ମତେ। ଆଗୋ ଦେବତାଏ ମନେ ରୋଷ ବହି ମତେ, ପଶିଣ ଦେଲେ ସବାକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ, ମୋ ବ୍ରହ୍ମ ହତ୍ୟା ଦୋଷକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ। ବାବୁ, ଯେତେବେଲେ ମୁଇଁ ତ୍ରେତୟା ଯୁଗେ ମୁଇଁ ରାମ ଅବତାର ନେଇକରି ଦଶରଥ ଘରେ ଜନ୍ମ ହେଲି, ପିତାଙ୍କର ସତ୍ୟ ରକ୍ଷା ପାଲବା ଲାଗି 14 ବର୍ଷ ବନବାସ ଯାଇଥିନି। ଯେତେବେଲେ ପିତାଙ୍କର ସତ୍ୟ ରକ୍ଷା ପାଲବା ଲାଗି ମୁଇଁ 14 ବର୍ଷ ବନବାସ ଗଲି, ମୋର୍ ସାଙ୍ଗେ କିଏ କିଏ ଯାଇଥିଲେ ଜାନିଛୁ? ମୋର୍ ସାଙ୍ଗେ ସୀତା ଲକ୍ଷ୍ମଣ ଯାଇଥିଲେ। ଯେତେବେଲେ 14 ବର୍ଷ ବନବାସ, ଘୋର ଜଙ୍ଗଲ ଭିତରେ, ଅରଣ୍ୟ ଭିତରେ ଆମେ କଟଉଥିଲି, ଲଙ୍କାଗଡ଼ ରାବଣ ଆସଲା, ମାୟା କରି କରି ଯୋଗୀ ବେଶରେ ମୋର୍ ସୀତାକେ ଲଙ୍କାଗଡ଼କେ ଚୁରେଇ ନେଇଗଲା। ଯେତେବେଲେ ଲଙ୍କାଗଡ଼କେ ଚୁରେ ନେଇଗଲା, ମୁଇଁ ଲଙ୍କାଗଡ଼କେ ଗଲି, ରାବଣକେ ମାରିକରି ମୁଇଁ ସଦେ ହେଇକରି ସ୍ୱର୍ଗପୁରକେ ପଲେଇ ଗଲି। ଯେତେବେଲେ ସ୍ୱର୍ଗପୁର ପଲେଇ ଗଲି, ସ୍ୱର୍ଗପୁରେ ଦେବତାମାନଙ୍କର ସଭା ଚାଲିଥାଏ, ମିଟିଂ ଚାଲିଥାଏ। ଯେତେବେଲେ ଦେବତାମାନଙ୍କର ସଭାକେ ମୁଇଁ ସମି ଯିମି ବଏଲି, ଦେବତାମାନେ ମତେ ବଏଲେ, ରାମ ଅଟକ ଅଟକ ଥେବ ବଏଲେ। ମୁଇଁ ଭାବି ନି ପାରଲି, ଦେବତାମାନକୁ ପଚରାଲି ରେ ବାବୁ। କାଁ ବଏଲ? ବାବୁରେ, ସଭାକେ ତୁମର କେଭେ ମତେ ମନା ନାଇଁ କର, ଆଜି ମୋର କାଁ ଭୁଲ କାମଟେ ଦେଖଲ ଯେ ସଭାକେ ଆଜି ମନା କରୁଛ ବଏଲି। ଦେବତାମାନେ ମତେ ବଏଲେ, କାଁ ବଏଲେ? ନାଇଁ ପ୍ରଭୁ, ତମକୁ ତ ବ୍ରହ୍ମ ହତ୍ୟା ଦୋଷ ଲାଗିଛି। କେନ୍ତା କରି ଆମର ସଭାକେ ତୁମେ ସମ୍ବ ପ୍ରଭୁ ବଏଲେ। ବ୍ରହ୍ମ ହତ୍ୟା ଦୋଷ କାଣା ଯେ ମୁଇଁ ନାଇଁ ଜାନବାର ତେ। କେବେ ହେଇଥିଲେ କେନେ ଜାନବୁ? ଦେବତାମାନକୁ ପଚରାଲି, କାଁ ବଏଲ? ବାବୁରେ, ଇ ବ୍ରହ୍ମ ହତ୍ୟା ଦୋଷ କାଣା ବୋଲି ପଚରାଲି। ଦେବତାମାନେ ମତେ ବଏଲେ, କାଁ ବଏଲେ? ନାଇଁ ପ୍ରଭୁ, ତୁମେ ତ ଲଙ୍କାଗଡ଼ ରାବଣକେ ମାରିଛ, ସେ ହଉଛେ ବ୍ରାହ୍ମଣ ଜାତି, ସେଥିର୍ଲାଗି ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛେ ପ୍ରଭୁ ବଏଲେ। ସେନେ ମୁଇଁ ଦେବତାମାନକୁ ବଏଲି, କାଁ ବଏଲ? ଦେଖ ପିଲେ, ମୁଇଁ ତ ଏକଲା ଲଙ୍କାଗଡ଼କେ ଯାଇକି ରାବଣକେ ମାରି ନାଇଁ ପାରିଥିତି। ଆଜ୍ ସମସ୍ତେ ମୋର୍ ସାଙ୍ଗେ ଗଲ ବୋଲିକରି ସେତୁ ବନ୍ଧ ବାନ୍ଧିକରି ମୁଇଁ ଲଙ୍କାଗଡ଼ ଯାଇକରି ମୁଇଁ ରାବଣକେ ମାରିକରି ସୀତାକେ ଉଦ୍ଧାର କରି ପାରିଛେଁ। କିନ୍ତୁ ମତେ ଏକଲାକେ ପାପ ଲାଗବା, ତମକୁ କାହାକେ ପାପ ଲାଗେନି କେଁ ବଏଲି। ସେନେ ଦେବତାମାନେ ମତେ କାଁ ବଏଲେ ଜାନିଛ? କାଁ ବଏଲେ? ତୁମର ସାଙ୍ଗେ କାନୁ ପ୍ରଭୁ ଲଙ୍କାଗଡ଼ ଯାଇଥିନୁ, ଆମେ ରାବଣକେ ଆର୍ ମାରିଛୁଁ କେଁ? ତୁମେ ଏକଲା ରାବଣକେ ମାରିଛ, ତମକୁ ପାପ ଲାଗବା, ଆମକୁ କାହାକେ ପାପ ଲାଗେନି ବଏଲି। ସେନେ ସମସ୍ତେ କେରେ ହେଇଦେଲେ। ଯେତେବେଲେ ସମସ୍ତେ କେରେ ହେଇଦେଲେ, ମୁଇଁ ପ୍ରଚଣ୍ଡ ରାଗ ହେଇଗଲି। ଆଗୋ ଦେବବାଣୀ ଶୁଣି କ୍ରୋଧେ ହୋଇଲି, ପ୍ରଚଣ୍ଡ ରାଗେ ଶବ୍ଦ ବୁଆଇଲି। ଦେବବାଣୀ ଶୁଣି କ୍ରୋଧେ ହୋଇଲି, ପ୍ରଚଣ୍ଡ ରାଗେ ଶବ୍ଦ ବୁଆଇଲି। ସେ ଜନ୍ମିଲା ଅସୁର, ଆଜ୍ଞା ଦେଲି ଯାଅ ମଥୁରାପୁରରେ, କଂସ ନାମେ ରହୁତର ଦେବତାକୁ ଶାସ୍ତି ଦିଅ ରେ କୁମର। ସଖା, ଯେତେବେଲେ ଦେବତାମାନଙ୍କର କଥା ଶୁଣିକରି ପ୍ରଚଣ୍ଡ ରାଗ ହେଇଗଲି, ମୋର୍ ଦିହେଁ ଝାଲ ଦେଇଦେଲା। ଯେତେବେଲେ ମୋର୍ ଦିହେଁ ଝାଲ ଦେଇଦେଲା, କପାଲର ଝାଲକେ ପୁଛି କରି ତଲେ ପକେଇଦେଲି। ଯେତେବେଲେ କପାଲର ଝାଲକେ ତଲେ ପୁଛି କରି ପକେଇଦେଲି, ସେନେ ଅସୁରଟେ ଜାତ ହେଇଗଲା। ଯେତେବେଲେ ଝାଲକେ ତଲେ ପୁଛି କରି ପକେଇଦେଲି, ସେ ଝାଲରେ ଅସୁରଟେ ଜାତ ହେଇଗଲା, ଜନ୍ମ ହେଇଗଲା। ସେ ଅସୁର ମତେ ବଏଲା, ପ୍ରଭୁ, ତୁମେ ମତେ ଜନ୍ମ କଲ, ମୁଇଁ କେନେ ରହେମି, କାଁ କାମ କରି କରି ଖାଏମି ବଏଲା ସେ ଅସୁରଟା। ଅସୁରକେ ମୁଇଁ ବଏଲି, ଯା, ମୁଇଁ ତୋର୍ ନାଁ କଂସ ଦଉଛେଁ, ତୁଇ ମଥୁରା ପଣ୍ଡା ରହେବୁ ଯା, ଆର୍ ମତେ ଯେନ୍ତା ସ୍ୱର୍ଗେ ଦେବତାମାନେ ଶାସ୍ତି ଦେଇଛନ୍, ତୁଇ ମଥୁରା ପଣ୍ଡା ରହେବୁ, ଆର୍ ତୁଇ ଗଲେ ଦେବତାମାନକୁ ଶାସ୍ତି ଦେବୁ। ଆର୍ ତୋର୍ ମରବାର୍ ଟାଇମକେ ବଡ଼ ଭାରି ଧନୁଯାତ୍ରାଟେ କରବୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନ୍ମ ହେମି, ଆର୍ ତୁଇ ଗୋପପୁରକେ ଅକ୍ରୁର ହାତେ କହେ ପଠାବୁ। ମୁଇଁ ଜନ୍ ଶକ୍ତି ମତେ ଦେଖିକରି ସିଂହାସନେ ହୁରୁଦ୍ ଫାଟିକରି ମରବୁ ବୋଲିକରି ମୁଇଁ କଂସକେ ଅଭିଶାପ ଦେଇଥିଲି। ଆଗୋ ମଙ୍ଗୁ ଜାତ ହଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ମଙ୍ଗୁ ଜାତ ହଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ଅବଶ୍ୟ ଧନୁଯାତ୍ରାର ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ, ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ। କହିଥିଲି ସେଟା ବରରେ ସଜନୀ, ଲେଖେ ଅତୁଲ୍ୟ କୁମାର, ଲେଖେ ଅତୁଲ୍ୟ କୁମାର ରେ ସଜନୀ, ଲେଖେ ଅତୁଲ୍ୟ କୁମାର। ବାବୁ, ରାମଚନ୍ଦ୍ର ଝାଲରୁ ଜାତ କରିଥିଲେ କଂସକେ। ବୟସରେ ବାବୁ, ଦୁର୍ମିଲା ରାକ୍ଷସର ପୁଅ କଂସ ବଲସନ୍। କିନ୍ତୁ ହରିବଂଶରେ ପ୍ରମାଣ ଅଛେ, ରାମଚନ୍ଦ୍ର ଝାଲରୁ ଜାତ କରିଥିଲେ କଂସକେ। ହେଲା କାଁ ଟିକେ ପଚରା ତ। ହେଲା, ହେଲା। ହେଲା ବୋଲେ ଜୋସ୍ ରେ। ଇହାଦେ ହେଲା ଉଷ ଲାଗିଦେବା ନି। ମୋର ମାଇକେ ହେନ୍ତା ବୋଲ। ନାଗ ବାବୁ। ଏ ରାଧା ଲାଗି ଗୋ ଦୂତୀ।